ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ଆଜିର୍ ଭିଡିଓରେ ଆପଣମାନେ ତ ଥମ୍ବନେଲ୍ ଦେଖିକରି ଜାନିଥିବେ, ଆମେ ପୁର୍ନା ଚୁଡ଼ିକେ ନି ଫିକି କରି ୟୁଜ୍ କର୍ମା। ଦେଖୁନ୍, ଏଟା ମୋର୍ ପାଖେ ବହୁତ ସାରା ପୁର୍ନା ଚୁଡ଼ି ଅଛେ। ତ ଏନ୍ତା ପୁର୍ନା ଚୁଡ଼ିକେ ନି ଫିକବାର୍ କଥା, ପୁର୍ନା ଚୁଡ଼ି ଫିକଲେ ବି ଭଲ୍ ନୁହେ। ତ ଆମେ କାଣା କର୍ମା, ଏନ୍ତା ପୁର୍ନା ଚୁଡ଼ି ମାନକେ ଆମେ ଯେନ୍ସିଟା ବି ହଉ, ଘରର୍ ଡେକୋରେଟ୍ ହଉ କି ପୁର୍ନା ଚୁଡ଼ିକେ ନୂଆ ହିସାବେ, ନୂଆ ଲୁକ୍ ହିସାବେ ଆମେ ବନେଇ କରି ୟୁଜ୍ କରି ପାର୍ମା। ତ ଆମର୍ ପୁର୍ନା ଚୁଡ଼ିର ବି ୟୁଜ୍ ହେଇଯିବା ଆଉ ଫିକି ନି ପଡ଼େ। ତ ଦେଖୁନ୍ ଫ୍ରେଣ୍ଡ ମାନେ, ଏନ୍ତା କଲର୍ ଛାଡ଼ି ଯାଇଥିଲେ ଆମେ ପୁର୍ନା ଚୁଡ଼ି ମାନକୁ ଫୋଫାଡ଼ି ଦେସୁଁ, ଆପଣମାନେ ନି ଫୋଫାଡ଼ବେ। ଆଉ ଇଟା ଆମେ ଅନଲାଇନରେ ମିଲଲା ଭଲିଆ ଚୁଡ଼ି ବନାମା। ଦେଖୁନ୍ ଫ୍ରେଣ୍ଡ ମାନେ, ଅନଲାଇନରେ ଏନ୍ତା ପ୍ରକାରର ମିଲସି, ତ ଆମେ ଏନ୍ତା ପ୍ରକାରର ଚୁଡ଼ି ଘରେ ଜିରୋ ବଜେଟରେ ଆମେ ବନାମା। ତ ଚାଲୁନ୍ ବନାମା, କେନ୍ତା ହିସାବେ ବନାମା। ତ ଏନ୍ତା ଦେଖୁନ୍, ମୁଇଁ ଇଟା ଚାରଟା ଚୁଡ଼ି ନେଇଯାଇଛେଁ, ଚାର୍ ପ୍ରକାରର। ସବୁ ତ ଗୁଟେ ପ୍ରକାରର ନି ଥାଏ, ତ ଆମେ ଏନ୍ତା ଯେନ୍ଟା ଗୁଟେ ସାଇଜ୍ ଥିବା ହେନ୍ତା ହିସାବେ ନେଇଯିମା। ଆଉ ଦେଖୁନ୍, ଏଟାକେ ମୁଇଁ ଗ୍ଲୁ ଗନ୍ରେ ଏନ୍ତା ଚୁଡ଼ି ମାନକୁ ଚପକେଇ ଦେବି। ଯେନ୍ଟା କି ଚାରଟା ଚୁଡ଼ି ବାଛିଥିଲି, ସେହି ଚାରି ଚୁଡ଼ିକେ ଏନ୍ତା ଗୁଟେ ଗୁଟେ କରି ଏନ୍ତା ଚପକେଇ ଦେମା। ଦେଖୁନ୍, ଚାରିଟାକେ ଏନ୍ତା ଚପକେଇ ଦେଲି। ଆଉ ଆମେ ଇଟାକେ ଡିଜାଇନ୍ ବନାବାର୍ ଲାଗି କାଣା କର୍ମା, ଆମେ ଏ ଚୁଡ଼ିକେ କଭର୍ କର୍ମା। ତ ଚୁଡ଼ି କଭର୍ କରବାର୍ ଲାଗି ଏନ୍ତା ରିବନ୍ ନେଇଯିବେ। ଆପଣମାନେ ଏନ୍ତା ରିବନ୍ ବି ନେଇପାରବେ, ଆଉ ଶାଢ଼ୀର କପଡ଼ାରେ ବି ଏନ୍ତା ବଢ଼ିଆ ବନସି। ଆଉ ଆପଣମାନେ ମାର୍କେଟରୁ ସୂତା ବି ଆନିକରି ଏନ୍ତା ଚୁଡ଼ିରେ କଭର୍ କରି ବନେଇ ପାରବେ। ତ ଇଟା ମୁଇଁ ବିନା ଖର୍ଚ୍ଚାରେ ବନଉଛେଁ, ତ ଯେନ୍ଟା କି ଘରେ ଅଛେ ସେହି ଜିନିଷ୍ରେ ମୁଇଁ ବନଉଛେଁ। ତ ଏନ୍ତା ରିବନ୍ ବି ଥିଲା ଘରେ, ତ ଇଟାକେ ମୁଇଁ ଦେଖୁନ୍ ଏନ୍ତା ଗୁରେଇ ସାରଲା ପରେ ଲାଷ୍ଟକେ ଗ୍ଲୁ ଗନ୍ରେ ଏନ୍ତା ଚପକେଇ ଦେଲି। ଏଟା ଭଲସେ ଏନ୍ତା ଟାଇଟ୍ କରି ଚପକେଇ ଦେମା। ଆଉ ତାର୍ ପରେ ଆମେ ଏଟାକେ ଡିଜାଇନ୍ ବନାମା ଚୁଡ଼ିକେ କଭର୍ କରି ସାରଲା ପରେ। ତ ଦେଖୁନ୍, ମୁଇଁ ଏନ୍ତା ମିରର୍ ନେଇଯାଇଛେଁ, ଆଉ ମିରର୍ ମାନକୁ ଏନ୍ତା ଗୁଟେ ଗୁଟେ କରି ଏନ୍ତା ଚପକେଇ ଦେବି। ଏନ୍ତା କରି ଗୁଟେ ଗୁଟେ ଆମେ ଲଗେଇଦେମା। ଦେଖୁନ୍, ଆପଣକର୍ ପାଖେ ମୋତି ଥିଲେ ହେ ମୋତି ଏନ୍ତା ଚପକେଇ ଦେବେ। ଷ୍ଟୋନ୍, ମୋତି, ମିରର୍ ଯେନ୍ଟା ବି ଏନ୍ତା ଚପକେଇ ଦେଲେ ଡିଜାଇନ୍ ବଢ଼ିଆ ହେସି। ତ ଦେଖୁନ୍, ମୋର୍ ପାଖେ ମିରର୍ ଥିଲା, ତ ମୁଇଁ ମିରର୍ ଚପକେଇ ଦଉଛେଁ। ଆଉ ଦେଖୁନ୍ ଫ୍ରେଣ୍ଡ ମାନେ, କେତେ ବଢ଼ିଆ ହିସାବେ ଆମର୍ ଚୁଡ଼ି ବନିକରି ରେଡି ହେଇଗଲା। ତ ଏନ୍ତା ଚୁଡ଼ି ଆମକୁ ଦୁଇଟା ଦରକାର୍। ତ ଦେଖୁନ୍, ମୁଇଁ ଆଉ ଗୁଟେ ବି ଏନ୍ତା ବନେଇଦେଲି। ତାର୍ ପରେ ଆଉ ଗୁଟେ ଆମେ ବନାମା ଦୁଇଟା ଚୁଡ଼ି ନେଇକରି, ଆଉ ଦୁହି ଚୁଡ଼ିକେ ଆମେ ଏନ୍ତା ଜଏଣ୍ଟ କରିଦେମା। ତାର୍ ପରେ ଦେଖୁନ୍, ଏଟା ଜଏଣ୍ଟ କରି ସାରଲା ପରେ ଆମେ ଏନ୍ତା ରିବନ୍ ନେଇଯିମା, ଆଉ ରିବନ୍କେ ବି ପହେଲା ଯେନ୍ତା ଆମେ ଚୁଡ଼ିକେ କଭର୍ କଲା, ସେଟା ତ ଚାରଟା ଚୁଡ଼ି ନେଇକରି କଭର୍ କଲା। ତ ଏଇଟା ଦୁଇଟା ଚୁଡ଼ିରେ ଦେଖୁନ୍ ଏନ୍ତା ହିସାବେ କଭର୍ କରିଦେମା। ଆଉ ଏଇଟା ଦେଖୁନ୍, କଭର୍ କରିଦେଲି। ଆଉ ଏଇଟା କଭର୍ କରି ସାରଲା ପରେ ଆମେ ଗ୍ଲୁ ଗନ୍ ଦେଇକରି ଆମେ ଏଟାକେ ଚପକେଇ କରି ଯେତ୍କି ବାକି ଏକ୍ସଟ୍ରା ରହିଯାଇଛେ ରିବନ୍ଟାକେ କଟ୍ କରି ଅଲଗେଇ ଦେମା। ଆଉ ଦେଖୁନ୍, ଏଟାକେ ବି ଆମେ ଡିଜାଇନ୍ ବନାମା। ଆଉ ଫ୍ରେଣ୍ଡ ମାନେ, ଭିଡିଓ ଲାଷ୍ଟ ତକ୍ ଦେଖବେ, କାହିଁକି ପୁରା ସେଟ୍ ହିସାବେ ମୁଇଁ ଚୁଡ଼ି ବନଉଛେଁ, ତ କେନ୍ତା ହିସାବେ ବନାମି, ଅଧାନୁ ସ୍କିପ୍ କରି ଦେଖବେ ହେଲେ ଆପଣମାନେ ଜାନି ନି ପାରନ୍। ତ ଦେଖୁନ୍ ଫ୍ରେଣ୍ଡ ମାନେ, ଏନ୍ତା ଗୁଟେ ଗୁଟେ ମିରର୍ ମାନକୁ ଏନ୍ତା ଲଗେଇଦେବି। ଆପଣମାନେ ଏନ୍ତା ଗ୍ଲୁ ଗନ୍ ନି ଥିଲେ, ଆପଣମାନେ ଫେବ୍ରିକ୍ ଗ୍ଲୁରେ ଚପକାବେ। ଫେବ୍ରିକ୍ ଗ୍ଲୁରେ ବହୁତ ବଢ଼ିଆ ଷ୍ଟ୍ରଙ୍ଗ ରହେସି। ଏନ୍ତା ଗ୍ଲୁ ଗନ୍ରେ ବି ବହୁତ ବଢ଼ିଆ ରହେସି। ତ ଆପଣମାନେ ଫେବ୍ରିକ୍ ଗ୍ଲୁ ବି ନେଇପାରବେ, ସେଟା ବହୁତ ଭଲ୍ ହିସାବେ ଚପକି ଗଲେ ଛାଡ଼େନି। ତ ଦେଖୁନ୍, ଏଟା ବି ଗୁଟେ ଚୁଡ଼ି ବନେଇକରି ରେଡ଼ି କରିଦେଲି। ଦେଖୁନ୍ ଫ୍ରେଣ୍ଡମାନେ, କେତେ ସୁନ୍ଦର ଦିଶୁଛେ। ଆମେ ଯେନ୍ତା କି ବଜାରରୁ କିଣି ଆଣସୁଁ, ହେନ୍ତା ହିସାବେ ଚୁଡ଼ିଟା। ତ ଇଟା ଆମକୁ ଚାରଟା ଦରକାର, ତ ଚାରଟା ବନେଇଦେଲି। ତାର୍ ପରେ ଦେଖୁନ୍, ଏନ୍ତା ପ୍ଲେନ୍ ଚୁଡ଼ିଟେ ନେଇଯାଇଛେଁ। ଆଉ ପ୍ଲେନ୍ ଚୁଡ଼ିରେ ଆମେ କାଣା କର୍ମା, ଏନ୍ତା ଅଠା ଟିକେ ଦେଇଦେମା। ଆଉ ମୁଇଁ ଏଟା ଶାଢ଼ୀର ଲେସ୍ଟେ ନେଇଯାଇଛେଁ। ଦେଖୁନ୍, ଏଟା ଶାଢ଼ୀର ଲେସ୍କେ ବି ଏନ୍ତା ହିସାବେ ଆମେ ଚୁଡ଼ିକେ କଭର୍ କରିଦେମା ଶାଢ଼ୀର ଲେସ୍ରେ। ଆଉ ଦେଖୁନ୍, ଯେନ୍ଟା ରେଡ୍ କଲର୍ ଅଛେ, ସେଟାକେ ଆମେ ଏନ୍ତା ଉପର୍ ଭାଗରେ ରଖ୍ମା, ଆଉ ଯେନ୍ଟା ଗ୍ରୀନ୍ କଲର୍ ଅଛେ, ସେଟାକେ ଆମେ କଭର୍ କରିଦେମା। ତ ଏନ୍ତା ହିସାବେ ଆମେ ଡିଜାଇନ୍ ଭଲିଆ ଆମେ ବନାମା। ଦେଖୁନ୍, କେତେ ବଢ଼ିଆ ଯେନ୍ଟା ରେଡ୍ କଲର୍ ଅଛେ, ସେଟା ଡିଜାଇନ୍ ଭଲିଆ ଦିଶୁଛେ, ବହୁତ ବଢ଼ିଆ ଦିଶୁଛେ। ତ ଏନ୍ତା କରି ଆମେ ଧୀରେ ଧୀରେ କରି ଏନ୍ତା କଭର୍ କରିଦେମା। ଆଉ ଫ୍ରେଣ୍ଡମାନେ, ମୋର୍ ଭିଡିଓଟା ଭଲ୍ ଲାଗଲେ ଲାଇକ୍ ଏଣ୍ଡ ସବସ୍କ୍ରାଇବ୍ କରିଦେବେ। ଆଉ କେନ୍ ଚୁଡ଼ିଟା ଆପଣମାନଙ୍କୁ ଭଲ୍ ଲାଗଲା ଯେ ଆପଣମାନେ ମତେ କମେଣ୍ଟ ସେକ୍ସନରେ ବତାବେ। ଆଉ ଦେଖୁନ୍, ଇଟାକେ ବି ଏନ୍ତା ଅଠା ଦେଇକରି ଭଲ୍ସେ ଏନ୍ତା ଚପକେଇ ଦେମା ଆଉ ଏକ୍ସଟ୍ରା ଅଛେଟାକେ ଏନ୍ତା କଟ୍ କରିଦେମା। ଦେଖୁନ୍ ଫ୍ରେଣ୍ଡମାନେ, ଇଟା ବି ମୁଇଁ ଚାରଟା ଚୁଡ଼ି ବନେଇକରି ରେଡ଼ି କରିଦେଲି। ତ ଆମେ ଏଛେନ୍କା ଇଟା ସେଟ୍ କର୍ମା, କେନ୍ତା ଦିଶବା ଯେ ଆପଣମାନଙ୍କୁ ଦେଖେଇ ଦଉଛେଁ। ଦେଖୁନ୍, ଏନ୍ତା ଗୁଟେ ଗୁଟେ କରି ଆମେ ସେଟ୍ କରିଦେମା। ଆଉ ଇଟା ମୁଇଁ ପିନ୍ଧିକରି ବି ଦେଖେଇଦେବି ଆପଣମାନଙ୍କୁ। ଆଉ ଦେଖୁନ୍ ଫ୍ରେଣ୍ଡମାନେ, ଏନ୍ତା ଆମର୍ ଯେନ୍ ପାଞ୍ଚ ପାଞ୍ଚଟା ଆମର୍ ସେଟ୍, ଗୁଟେ ସେଟ୍ ବନେଇକରି ରେଡ଼ି ହେଇଗଲା। ଦେଖୁନ୍ ଫ୍ରେଣ୍ଡମାନେ, ପିନ୍ଧଲେ ବି କେତେ ବଢ଼ିଆ ଦେଖାଯାଉଛେ। ଆଉ ଇଟା ଆମର୍ ଗ୍ରୀନ୍, ରେଡ୍ ଆଉ ଗୋଲ୍ଡେନ୍ ଶାଢ଼ୀରେ ମ୍ୟାଚିଂ ଇଟା ବନା ହେଇଛେ। ତ ଫ୍ରେଣ୍ଡମାନେ ଦେଖୁନ୍, ଆମେ ଜିରୋ ବଜେଟ୍ରେ, କିଛି ବି ଖର୍ଚ୍ଚା ନି ଲାଗଲା, ଆମର୍ ଘରେ ଯେନ୍ଟା ଥିଲା ସେଥିରେ ଆମେ ଅନଲାଇନ୍ରୁ କିଣଲା ଭଲିଆ ଚୁଡ଼ି ବନେଇକରି ରେଡ଼ି କରିଦେଲା। ଆଉ ଆମେ ନିଜେ ଘରେ ଏନ୍ତା ବନାମା ହେଲେ ଆମର୍ ପଏସା ବି ବଚତ୍ ହେବା ଆଉ ଆମର୍ ଶାଢ଼ୀର ମ୍ୟାଚିଂ ଆମେ ନିଜେ ବନେଇ ପାର୍ମା। ଆପଣମାନେ ଭାବୁଥିବେ, ଆମେ ତ କିଣିକରି ଆନ୍ଲେ ବି ହେଇଯିବା। ତ ଫ୍ରେଣ୍ଡମାନେ, କିଣିକରି ଆନ୍ଲେ ବି ହେବା, ଲେକିନ୍ ନିଜେ ବନାଲେ କେତେ ବଢ଼ିଆ ଲାଗ୍ସି। I Hope ଇ ଆଇଡିଆଟା ଆପଣମାନଙ୍କୁ ଭଲ୍ ଲାଗିଥିବା, କାମରେ ଆସିଥିବା।